ତ ଗାଇସ୍, ଆଜି 1 HP କ୍ରମ୍ପଟନ୍ର ମଟର ଲାଗ୍ବା। ତ ଇଟା ହଉଛେ ମଟର, ଇଟା ତାର ପେନାଲ ବୋର୍ଡ, ଆର୍ ଇଟା ହଉଛେ ତାର ରୋଲ୍ ପାଇପ୍, ଆର୍ ଇଟା ହଉଛେ ତାର କେବୁଲ ଆର୍ ରସି। ତ ଗାଇସ୍, ଏଟାକେ ତାରକେ ଆମେ ବାନ୍ଧୁଛୁ। ତ ତାର ଏଟା ଯେନ୍ତା କଞ୍ଚା ରବର ଦେଇକିନା, ବ୍ଲାକ୍ ଟେପ୍ ଗୁରେଇକିନା, ଯେନ୍ତା ୱାଟର ପ୍ରୁଫିଂ ହେବା, ଯେନ୍ତା ତିନିଟା ଯାକ ତାର ସଟି ନାଇଁ ହେବା। ଇଛେନା ମଟର ଫିଟିଂ କରବୁ। ତ ୱାଟର ପହିଲା ଚେକ୍ କରିକିନା ୱାଟର ଟିକେ ଭରିଦେଲୁ, ପାଣି ଟିକେ କମ୍ ଥିଲା। ତ ନଟ୍ ମାନେ ଖୋଲା ହଉଛେ। ତ ଏ ନଟ୍ ଖୋଲିଲା ପରେ ଯାଇକିନା ଉପର ପମ୍ପଟା ଫିଟିଂ ହେବା। ତ ଗାଇସ୍, ଇଟା ନଟ୍ ଲଗା ହଉଛେ। ତ ନଟ୍ ଲଗାଲା ପୂର୍ବରୁ ଏ ୱାସରଟା ଆଗ ଦେବ ହେଲା, ଯେନ୍ ୱାସରଟା ଲାଗିଛେ, ୱାସରଟା ଦେଇକିନା ତାପରେ ନଟ୍ ଟାଇଟ୍ କରବ ହେଲା। ତ ଏଇଟା ହଉଛେ ଉପର ପମ୍ପଟା ଏ, ଆର୍ ତଳଟା ହଉଛେ ମଟର ଏ। ତ ଏଇଟା ତାର ଜାଲି ଏ। ତ ଏଇ ଜାଲିଟା ଫିଟିଂ ହେବା ନଟ୍ ଟାଇଟ୍ କରି ସାରଲେ। ଏଟା ଯେନ୍ତା ସେ ଛୋଟିଆ ଛୋଟିଆ ଜାଲି ନାଇଁ ଦେଇଛେ, ତ ଏଇଥିରେ ଲଗେଇ ସାରଲା ବାଦ କୁସନା ଜାଲି ବି ନିହାତି ଲଗାବାର କଥା। ଏଇଟା ଯେନ୍ତା ଛୋଟ ଛୋଟ କୁସନା ଜାଲି ଅଛେ ନାଇଁ କେଁ, ତ ଏନ୍ତା ଜାଲି ନିହାତି ଲଗାବେ, ନହେଲେ ଏଥିରେ ବାଲି ପଶିଗଲେ ପମ୍ପଟା ଜାମ୍ ହେଇଯାଏସି। ତ ମୁଇଁ ଯେନ୍ ମଶାରୀ କଥା କହୁଥିଲି, କୁସନା ଜାଲି ଦେଖୁନ୍ ଏନ୍ତା ଲାଗିଛେ ହେଲା। ତ କୁସନା ଜାଲିକେ ବି ଦେବେ ଉପରେ ସେଫ୍ଟି ଲାଗି, ବାଲି ଫାଲି ଯେନ୍ତା ନାଇଁ ପଶେ, ମଟର ଯେନ୍ତା ଜାମ୍ ନାଇଁ ହୁଏ। ତ ଏଇଟା ବ୍ଲାକ୍ ଟେପ୍ ଦେଇକିନା ଦୁଇ ସାଇଡ଼୍ରେ ବ୍ଲାକ୍ ଟେପ୍ ଦିଆ ହେଇଛେ। ଆର୍ ଇମାନକେ ବି ଦେଇ ଦେଇଥିବେ, ଯେନ୍ତା ଇମାନକେ ବି ବାଲି ପଶି ଯାଏସି। ତ ଭଲସେ ଏଟାକେ ପୁରାପୁରି। ତ ଏଇଟା ହଉଛେ ଆମର୍ ରିଙ୍ଗ ଫ୍ୟାକ୍ଟ୍ରି ଏ। ତ ଦେଖ, ଯଦି ତମମାନଙ୍କୁ ରିଙ୍ଗ ଦରକାର ଅଛେ, ତ ଖୁମ୍ବ ଦରକାର ଅଛେ, ତ ବାଉଣ୍ଡ୍ରି ଲାଗି ୱାଲ୍ ଦରକାର ଅଛେ, ତ ଭାଇଙ୍କ ସହିତ କଣ୍ଟାକ୍ଟ କରବ। ତାଙ୍କର ନମ୍ବରଟା ମୁଇଁ ନେଇଯିବି। ତମ ନାଁ କାଣା କି? ଗଣେଶ। ଗଣେଶ ତାଙ୍କର ନାଁ ହେଲା। ତ ଇ ତାଙ୍କର ହି ସବମର୍ସିବଲ୍ ମଟର ଲାଗୁଛେ, ତାଙ୍କର ବୋରିଂ ହେଡ଼େ ଖୋଳେଇ ଯେତି। ତ ବୋରିଂଟା ଆମର 160 ଫୁଟ ଭିତରେ ରହିବା। ଆର୍ ବୋରିଂଟା ଖୋଳା ହେଇଛେ, 260 ଫୁଟ ଖୋଳା ହେଇଛେ ହେଲା। ତ ଏଇଟା 8 ଇଞ୍ଚି ବୋରିଂ ଏ। ତ ଏଇଟା ଦେଖ, ସେ ଫିଟିଂ ହେଇଯାଇଛେ। ତ ଏ ଘରର ଓନର୍ ହେଲା, ତ ଇନର ଓନର୍ ଏନ୍ତା କହିଲେ, ତ ଏନ୍ତା ରଖବାର୍ ଲାଗି କହିଲେ, ତ ଏଥିଲାଗି ମୁଇଁ ଏନ୍ତା ରଖିଦେଇଛେ। ତ ଫିଲହାଲ ଲାଇନ୍ ନାଇଁନ, ତ ଗଛ କାଲି ବର୍ଷା ହେଇଥିଲା, ତ ଗଛ ମାଡ଼ି ପଡ଼ିଛେ ଲାଇନ୍ ତାର ଥି ହେଲା, ତ ଏଥିଲାଗି ଲାଇନ୍ ନାଇଁନ। ତ ଆଜି ଇ ମଟର ଚାଲୁ ନାଇଁ ହୁଏ। ତ ଏଟା ଲାଇନ୍ କନେକ୍ସନ୍ ହେଲେ ତ ମଟର ଚାଲୁ ହେବା। ପେନାଲ ବୋର୍ଡ଼ ମୁଇଁ ଫିଟିଂ କରିଦେଇଛେ, ଖାଲି ଲାଇନ୍ କନେକ୍ସନ୍ ଦେଲେ ମଟର ଚାଲୁ ହେବା।